ହ୍ୟାଲୋ ଫ୍ରେଣ୍ଡ, ଜୁହାର। ତ ଆମେ ଆସିଥିଲୁ ଜେଡିଆର୍ ହୋଟେଲକେ ଲଞ୍ଚ କରବାର୍ ଲାଗି। ସାୟାନ୍ସ ଆସିଗଲା ଇଣ୍ଡିଆ। ପୁରା 2 ବର୍ଷ ପରେ ନାନୀ ଘରେ ଆସିଛନ୍ ଇଣ୍ଡିଆକେ। ବହୁତ ସାରା ଗପସପ୍, ବହୁତ ସାରା ମଜାମସ୍ତି ଘରେ ପୁରା ଚାଲିଛେ। ଛୁଆର କିଲକିଲରେ ଘରଟା ପୁରା ଗୁଞ୍ଜୁଛେ। ଏଖେନ୍ ଆସଲୁ ଆମେ ଲଞ୍ଚରେ ବେଲେ ନାନୀ ଜିଜୁ ସାଙ୍ଗେ ମୁଇଁ ଆଉ ସାୟାନ୍ସ କରିକିନା ଆସିଥିଲୁ। ଜିଜୁ ଆସିଥିଲେ ସାୟାନ୍ସକେ ଭେଟବାର୍ ଲାଗି। ସେ ଭିତରେ ଆମର ପଲେଇ ଆସୁଥିଲା ଗୁଟେ ଗୁଟେ କରି ଷ୍ଟାର୍ଟର। ଜିଜୁ ସାଙ୍ଗେ ବହୁତ ଦିନ ପରେ ଭେଟଘାଟ ହେଲୁ, ସମସ୍ତେ ବହୁତ ସାରା ଗପସପ୍ ବି କଲୁ। ଷ୍ଟାର୍ଟରଟା ବହୁତ ହି ଟେଷ୍ଟି ଥିଲା। ଏଖେନ୍ ଆମେ ଅର୍ଡର ଦଉଥିଲୁ ମେନ୍ କୋର୍ସର। ବାକି ସାୟାନ୍ସକେ ଖୁଆବାରଟା ବହୁତ ହି ମୁସ୍କିଲ ଥିଲା। ସେ ତ ଇଟା ନି ଖାଏ, ସେଟା ନି ଖାଏ କହୁଥିଲା। ଆଉ ଆଜିକାଲିର ଛୁଆକେ ଜାନିଛନ୍, ବିନା ଫୋନ୍ ଦେଖେ ଖାନା ନି ଖାନ୍। ବାକି ସାୟାନ୍ସର ଇନକେ ଇଣ୍ଡିଆ ଆସିକିନା ଟିକେ ଫୋନ୍ ଦେଖବାର ଆଦତଟା ବେଶୀ ବଢ଼ିଗଲା। ମେନ୍ କୋର୍ସ ଖାଇଲୁ ଆମେ। ମେନ୍ କୋର୍ସ ଖାଇ ସାରିଲା ପରେ ସାୟାନ୍ସକେ ଖୁଆଲେ ବସିକିନା ଜିଜୁ। ସେ ଫେର୍ କେତେ ନଖରା କରୁଥିଲା, ଇଟା ନି ସେଟା ନି, ଟିକେ ମସଲା ହେଇଗଲେ କିଛି ଖାନା ନି ଖାଏ ବୋଲି ପୁରା ରଟ୍ ଲଗେଇ ବସିଥିଲା। ହେତ୍କି ଭିତରେ ଖାନା ଖାଇ ସାରିଲା ବେଲକେ ପଲେଇ ଆସଲା ଆମର ମସାଲା କୋଲ୍ଡ ଡ୍ରିଙ୍କସ୍। ଏତେ ଖାନା ଖାଇଛୁଁ ବେଲେ ଟିକେ ହଜମ ତ କରମୁ ନା। ନେଇଗଲୁ ଗୁଟେ ସେଲ୍ଫି। ହେଇନେ ଥିଲା ପାର୍କ ବେଲେ ଜିଦି କଲା ସାୟାନ୍ସ, ମୁଇଁ ଇନେ ଖେଲବି ଖେଲମି ବୋଲି। ଆଉ ସେ ଚଢ଼ିଗଲାନ ଖେଲବାର୍ ଲାଗି, ଆଉ ମୁଇଁ ଇଆଡ଼େ ତାର୍ ଭିଡିଓ ସୁଟ୍ କରୁଥିଲି। ତ ଆଜିର ଭିଡିଓଟା ଏତ୍କି ହିଁ ଥିଲା। କେନ୍ତା ଲାଗଲା ଯେ ସିଓର ବତାବେ।